ଗୁଡ୍ ମର୍ଣ୍ଣିଂ। ମୁଇଁ ଇତି ଆପଣମାନଙ୍କୁ ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ପ୍ରତ୍ୟୁଷ କ୍ରିଏସନ୍କେ। ଆଶା କରୁଛେଁ ଆପଣମାନେ ସବେ ଭଲସେ ଥିବେ, ମୁଇଁ ବି ଭଲସେ ଅଛେଁ। ଆଜି ତ ସଟରଡେ ଏ, ଛୁଆମାନଙ୍କର ମର୍ଣ୍ଣିଂ କ୍ଲାସ୍ ହେସି, ଆଉ ମୁଇଁ ଇହାଛେନେ ଟିକେ ଫ୍ରି ଥିସି। ବାକି ଘରର୍ କାମ୍ କର୍ମା ଇହାଛେନେ। ଆଉ ପ୍ରତ୍ୟୁଷ କାଣା କରୁଛେ ଦେଖମା ଚାଲୁନ୍। କାଁ କରୁଛୁ ବେଟା? କାଣା କଲୁଛୁ? ବସିଛୁ ସାଇକଲ ନୁ? ସାଇକଲ କିଏ ନେଲା? ବାପା। ବାପା ହିଁ ନେଲେ। ହେଟା ବସିଥିମା ଏତକର ସାଇକଲ ଖାଲି। ବ୍ରସ୍ ନାଇଁ କରୁଁ? ବ୍ରସ୍ କର୍ମା ଚାଲ୍, ବ୍ରସ୍ ଟିକେ କରିନେମା ଚାଲ୍। ହଁ? ଚାଲ୍ ଗୋ ମୋର୍ ସୁନୁ। ଚାଲ୍ ଗୋ। ନାଇଁ ଗୋ। ମୁହଁ ଟିକେ ଦେଖ ତ ଗୋ ସୁନାମାଲି। ମୋ ହାଇ କରିଦେ ବେଟା। ହାଇ। ମୁଇଁ ନ୍ୟୁ ସାଇକଲ ବସିଛେଁ ବା। ବାପା ଆନି ବା। ମା ଆନି, ବାପା ଆନି କେ? ଆନି, ମୋର୍ ମୁଇଁ ଗୁଦୁ ବାବୁ ହେଲି ଯେ ବଲ୍। କହିନେ? ଆନି। ହେ କହିଦେ। ମୁଇଁ ସାଇକଲ ନୁ ବସିଥିମି ଖାଲି କର। ଖାଲି ବସିଥିବୁ? ହଁ। ଟିକେ ଗୀତ ଶୁଣମା ଟିକେ। ଗାନା। ଗୀତ ବାଜୁଛେ, ଗାନା ବାଜୁଛେ। ଆଉ ବାଜୁନି?